ଚାଲ ଫ୍ରେଣ୍ଡସ୍ ମାନେ, ଫେର୍ ନୂଆ ଫ୍ରେଶ୍ ବ୍ଲଗ୍‌ଟେ ଷ୍ଟାର୍ଟ କର୍ମା। ଇଟା ଆମେ ଆଜି କର୍ମା କୁମି ଶାଗ୍ ରାନ୍ଧିଦେମା। ଚାଲ। ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ନୂଆ ଆଉ ପୁରୁଣା ଥିଲେ ବେଲ୍ ଆଇକନ୍‌କେ ପ୍ରେସ୍ କରି ଦେବେ। ଚାଲ ଫେର୍ କର୍ମା। ଚାଲ ଫେର୍ କୁମି ଶାଗ୍ କାଟିଦେଲି, କୁମି ଶାଗ୍‌କେ ଆମେ ଧୁଇଦେମା। ଚାଲ। ତାର୍‌ପରେ ଆମେ କଟା ହେଇଥିବା ଆର୍ ଧୁଆ ହେଇଥିବା ଶାଗ୍‌କେ, କୁମି ଶାଗ୍‌କେ ଆମେ ପ୍ରେସର୍‌ରେ ଦେଇଦେମା। ଚାଲ। କୁମି ଶାଗ୍ ସିଝାବାକେ ପଡ଼୍ସି ପ୍ରେସର୍‌ରେ। ଚାଲ, ଫେର୍ ସିଝେଇଦେମା। ତାର୍‌ପରେ ଆମେ ବାଇଗନ୍ ଦେଇଦେମା। ବାଇଗନ୍ ଦେଇଦେମା ଆଉ ଟମାଟୋ ଦେଇଦେମା। ତାର୍‌ପରେ ଚାଲ ସିଝେଇଦେମା ଆମେ। କୁମି ଶାଗ୍ ଆମର୍ ସିଝି ଯାଇଛେ। ଆଉ ଇଟା ମୁଗଫଲି ଟିକେ ବାଟିଦେମା ଗ୍ରାଇଣ୍ଡର୍‌ରେ। ମୁଗଫଲି ଦେଇକିରି ରାନ୍ଧିଲେ ଭଲ୍ ଲାଗ୍‌ବା କୁମି ଶାଗ୍। ଚାଲ ଫେର୍ କର୍ମା। ମୁଗଫଲି ବାଟିଦେଲି, ତାର୍ ଉପରେ ମୁଇଁ ମସଲା ଗୁଣ୍ଡ, ମିର୍ଚା ଗୁଣ୍ଡ ଦେଇ ଦେଇଛେଁ। ଚାଲ ଫେର୍ କର୍ମା ଆମେ। ପିଆଜ୍ ଟିକେ ଭାଜି ହେଇ ସାରଲେ ତାର୍‌ପରେ ଆମେ ଶାଗ ଦେଇଦେମା। ତାର୍‌ପରେ ଆମେ ଘାଣ୍ଟି ଦେମା। କେନ୍ତା ହେଲା ଯେ କହେବେ ଫ୍ରେଣ୍ଡ କମେଣ୍ଟରେ। ଘାଣ୍ଟି ଦେମା। ଏନ୍ତା କରି ଆମେ ଶାଗ କରିଦେମା, କୁମି ଶାଗ।